ହାଏ, ମୋର୍ ଜୁହାର ସମସ୍ତଙ୍କୁ। ଆଜି ମୁଇଁ ବହୁତ ଦିନ ପରେ ଗୁଟେ ମିନି ବ୍ଲଗ୍ ନେଇକରି ଆଇଛେଁ। ଇନ ମୁଇଁ ରଙ୍ଗୋଲି ଟିକେ ପକେଇଦେଲି ଆଉ ପୂଜା କରିଦେଲି। ଇନୁ ମୋର୍ ଡେ ଷ୍ଟାର୍ଟ ହେଲା। ଆଜି ଆମର୍ ଘରକେ କିଏ କିଏ ଆସୁଛନ୍, ମୁଇଁ ଫଟୋରେ ଦେଖଉଛେଁ। ଇଟା ମୋର୍ ଭାଇ, ଭାଉଜ, ମୋର୍ ବାପା ମା ଆଜି ବାହାରି ଗଲେନ, ଯେନ୍ଥିର୍ ଲାଗି ମୁଇଁ ଘର୍ ଟିକେ ଇଟା ସଜେଇ ଦେଇଥିଲି। ଇଟା ଲାଷ୍ଟ ଟାଇମ୍ ଇଟା ଗୁଟେ ଫଟୋଟେ ଭିଡିଓଟେ କରିଛେଁ। ଜଷ୍ଟ ଖାଲି ଇଟା ସଫା ସୁତରା କରିକିରି ଟିକେ ସଜେଇ ସଜାକି ରଖିଦେଇଛେଁ। ଆଜି ସେମାନେ ସମସ୍ତେ ଟ୍ରେନ୍‌ରେ ଆସୁଛନ୍ ବେଙ୍ଗଲୋରକେ। ହେଥିର୍ଲାଗି ମୁଇଁ ଆଜି ଇନ ପୂଜା ପୂଜି ସାରିଲା ପରେ ନାସ୍ତା ବନେଇଥିଲି। ନାସ୍ତାରେ ମୁଇଁ ବନେଇଥିଲି ତାଟି ଇଟଲି ଆଉ ଚଟନି ଆଉ ସାମ୍ବର। ଇଟା ସବୁ ମୁଇଁ ପରସିବାର୍ ଲାଗି ବାହାର କରୁଥିଲି, ଇନ ମୋର୍ ବାପା ମା ଘରେ ଆସିଗଲେ। ଇଟା ଆମେ ଭେଟ୍ କରାକରି ହେଲୁ ଇନ। ତାପରେ ସେମାନେ ଫ୍ରେଶ୍ ହେଇଗଲେ, ଆମେ ନାସ୍ତା କଲୁ। ନାସ୍ତା କରି ସାରିଲା ପରେ ଇଟା ଆମେ ଲଞ୍ଚ କରୁଥିଲୁ। ଲଞ୍ଚରେ ମୁଇଁ ଇନ ଭାତ, ଦାଏଲ୍, ଭଜା, ଖଟା ବନେଇଥିଲି। ସିମ୍ପଲ୍ ରଖିଥିଲି, କାହିଁକିରି ଟ୍ରେନ୍ ଜର୍ଣ୍ଣି କରିକିରି ଆସିଥିଲେ ସେମାନେ। ଇଟା ଦ୍ୱିପହରେ ମୋର୍ ଭାଇ ଗୁଟେ ଜାଗାରୁ ଗ୍ରାମୀଣ ଗୁଲ୍ଫି କହିକିରି ଗୁଟେ କୁଲ୍ଫି ଅଛେ, ସେନୁ ମଗେଇଥିଲା ଅନଲାଇନରେ। କହିଲା ଆଇସ୍କ୍ରିମ୍ ଖାଇବାର ଇଚ୍ଛା ହଉଛେ, ତ ହେଥିର୍ଲାଗି ଇଟା ଆମେ ଇଟା ଖୁଲିକିରି ଇନ ଖାଇଲୁ। ଖାଇସାରିଲା ପରେ ଟିକେ ଆମେ ରେଷ୍ଟ କଲୁ। ଇନ ସମସ୍ତେ ରେଷ୍ଟ କଲା ବେଲକି ଇନ ମୋର୍ ଗୁଟେ ଫ୍ଲିପକାର୍ଟନୁ ଗୁଟେ ପାର୍ସଲ୍ ଆସିଥିଲା, ଯେନ୍ଥିରେ ମୁଇଁ ମଗେଇଥିଲି କାଷ୍ଟ ଆଇରନ୍‌ର କଢ଼େଇ ଗୁଟେ। ଏଇଟା ବହୁତ ଓଜନ ଥିଲା। ଏଇଟା ମୁଇଁ ଇନ ହିଁ ଲାଇଭ୍‌ରେ ହିଁ ପୁରା ମାନେ ବାହାର କଲି, ମୁଇଁ ବି ନାଇଁ ଦେଖିଥାଇ ଇନ। କଢ଼େଇଟା ମତେ ପଡ଼ିଥିଲା 1200-1300 ଆଡ଼େ ପଡ଼ିଥିଲା, ଲେକିନ୍ ଆମର ଇନ ବେଙ୍ଗଲୋରରେ ବାହାରେ ମୁଇଁ ଲୋକାଲ୍ ମାର୍କେଟରେ ପଚରେଇଥିଲି, ତ ହେ ସେମ୍ କଢ଼େଇକେ ସେନ 2500 କହିଥିଲା। ତ ମୁଇଁ ଭାବଲି ଯେ ଦେଖି ଦେଖୁ ଇନୁ ଅର୍ଡ଼ର କରିକିରି କେନ୍ତା ଆସ୍ବା, ତାର୍ କ୍ୱାଲିଟି କେନ୍ତା ଥିବା। ଏନ୍ତା କଢ଼େଇ ମାନକେ ନା ମାନେ ତମେ ତରକାରୀ ବନ, କିଛି ବି ବନ, ବହୁତ ଭଲ୍ ଆଏ। ନନଷ୍ଟିକ୍ ତ ଆଜକାଲ୍ ଦେଖୁଛନ୍, ନନଷ୍ଟିକ୍‌ର ବହୁତ ସାରା ଏନ୍ତା ଆସୁଛେ ଯେ ମାନେ ବହୁତ ଖରାପ ଏ ସେଟା ଦେହର୍ ଲାଗି ବୋଲି। ଇଥିରେ ଦେଖୁନ୍, ଏନ୍ତା ଦୁଇଟା ଧରବାର୍ ଲାଗି ବି ସାଇଡ୍‌କେ ଦେଇଛେ, ଯେହେତୁ ଇଟା ଲୁହାରଟା ଏ। ବେଲେ ଇନ ସାଇଡ୍‌ରେ ଦେଇଛେ ଦୁଇଟା ରବର ବାଗିଟା ଧରବାର୍ ଲାଗି। ଇ କଢ଼େଇ ମତେ ତ ଭଲ୍ ଲାଗଲା, ଆପଣମାନଙ୍କୁ ଯଦି ଭଲ୍ ଲାଗଲା ତ ମୁଇଁ ତାର୍ ଲିଙ୍କ୍ ଦେଇ ଦେଇଥିମି କେନ୍ସି ଗୋଟେ ଲଙ୍ଗ୍ ଭିଡିଓରେ, ଆମେ ସେଟା ଆପଣମାନଙ୍କୁ ଏଥିରେ ମେନସନ୍ କରିଦେଇଥିମି। ଦେଖୁନ୍, ଏଇଟା କେତେ ସୁନ୍ଦର ଅଛେ ନା? କଢ଼େଇର କ୍ୱାଲିଟି ପୁରା ବହୁତ ବଢ଼ିଆ ଥିଲା, ମୋଟା ଥିଲା ପୁରା, କିନ୍ତୁ ଓଜନ ବି ଥିଲା। ଆଉ ଇ ସାଇଡ୍‌ରେ ଏନ୍ତା ରବରର ଦେଇଛେ ଯେନ୍ ଏଟା ଉତରାବାର୍ ଲାଗି ବି ସୁବିଧା ଏ, କପଡ଼ା କୁପଡ଼ି ଆଉ ଧରି ନାଇଁ ଲାଗେ। ଯେତେବେଲେ ଏଇଟା ଉତରାବାର ଅଛେ ବେଲେ ଏଟା ଲଗେଇକିରି ଉତରେଇ ପାରବେ। ଆଜିର ବ୍ଲଗ୍ କେନ୍ତା ଲାଗଲା ମତେ ନିଶ୍ଚୟ ଜଣାବେ।